ଜୁହାର। ମୁଇଁ ସନ୍ତୋଷ ମିଶ୍ର, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ନ୍ୟୁଜ୍ ଚ୍ୟାନେଲ୍ ବେଗୁଲ ଟିଭି। ଇହାଦେ ଆମେ ଆସିକରି ପହଞ୍ଚିଛୁଁ ସୋନପୁର ଜିଲ୍ଲା କଲେକ୍ଟର ଅଫିସ ପାଖେ। ଉଲୁଣ୍ଡା ବ୍ଲକ ବେହେରାମାଲ ଗାଁରୁ ଆସିଛନ୍ ମା ମାନେ, ରାତି ସାରା ଧାରଣା ବସିଛନ୍। କାଁ ହେଲା, ସେମାନେ ବର୍ଷାରେ ଅଛନ୍, ଆସୁନ୍ ପଚରାମା ତାହାକୁ, କାଣା କହୁଛନ୍ ସେମାନେ। ଜିଲ୍ଲାପାଳକର କାର୍ଯ୍ୟାଳୟ ସାମନା ଥି ଗଲା ରାଏତ ସାରା ବର୍ଷା ଥି ଭିଜି ଭିଜି କରି ଧାରଣା ଥି ବସଲେ ମହିଳା। ଏନ୍ତା ଗୁଟେ ଅଭାବନୀୟ ଘଟଣା ଘଟିଛେ ସୁବର୍ଣ୍ଣପୁର ଜିଲ୍ଲାପାଳକର କାର୍ଯ୍ୟାଳୟ ସାମନା ଥି। ରାଏତ ସାରା ମହିଳା ଝନକ ଭିଜିଥିଲେ ଭି ପ୍ରଶାସନ ଚୁପ୍ ଥିବାର ଦେଖବାର୍ କେ ମିଲିଛେ। ଘଟଣା ହିସାବେ ଜିଲ୍ଲାର ଉଲୁଣ୍ଡା ବ୍ଲକର ଏସ୍ ପତ୍ରାପାଲି ପଞ୍ଚାୟତର ବେହେରାମାଲ ଗାଁର ରଞ୍ଜିତା ପଧାନ ନିଜର ଆକାଉଣ୍ଟନୁ ଗାଁର ଝନେ ବ୍ୟକ୍ତି ପଇସା ହଡ଼ପ କରିଥିବାର ଆର୍ ପୋଲିସନେ କେସ୍ କଲା ପରେ ଭି କେନ୍ସି କାର୍ଯ୍ୟାନୁଷ୍ଠାନ ନେବାର ବଦଲା ଥି ପୋଲିସ ଲାଞ୍ଚ ମାଗୁଥିବାର ଅଭିଯୋଗ କରିଥିବାର ବେଲକେ ନାଗଡେଇ ଗାଁର ଅଲଗା ମାନେ ନିଜର ଜମି ଥି ଜୋର ଜବରଦସ୍ତି ଛଡ଼େଇ ନେବାର ଆର୍ ଝନେ ଭଣ୍ଡ ଠିକା ନେଇକରି ମାଛ୍ ଚାଷ କରିଥିବାର ବେଲକେ ଜୋର ଜବରଦସ୍ତି ପାଏନ୍ କାଟି କରି ନେଇଯାଇଛନ୍। କିଛି ଦୁର୍ବୃତ୍ତ ପ୍ରତିବାଦ କରବାର୍ନୁ ତାଙ୍କର କପା ଚାଷ ବର୍ବାଦ କରବାର୍ ଲାଗି ଧମକ ଦେଇଛନ୍ ତାହାକୁ। ଇ ସବୁ ପ୍ରତିବାଦର ଆନ୍ଦୋଳନକାରୀମାନେ ଗଲା କାଏଲ୍ ସକାଲୁ ଜିଲ୍ଲାପାଳକର କାର୍ଯ୍ୟାଳୟ ସାମନା ଥି ଧାରଣା ଥି ବସିଥିଲେ। କେନ୍ସି କାର୍ଯ୍ୟାନୁଷ୍ଠାନ ନାଇଁ ନେବାନୁ ରାଏତ ସାରା ବର୍ଷା ଥି ଭିଜି ଭିଜି କରି ଜିଲ୍ଲାପାଳକର ଅଫିସ ସାମନା ଥି ବସିଥିବାର ଦେଖବାର୍ କେ ମିଲିଛେ। ଜିଲ୍ଲା ପ୍ରଶାସନର ଏନ୍ତା ନିଷ୍ଠୁରତାକେ ଲୁକେ ନିନ୍ଦା କରୁଛନ୍। କାର୍ଯ୍ୟାନୁଷ୍ଠାନ ନାଇଁ ହେବାର୍ ତକ୍ ସେ ଧାରଣାନୁ ନାଇଁ ଉଠନ୍ ବୋଲି କହିଛନ୍। ମୋର୍ ଅସୁବିଧା ହଉଛେ, ମୋର୍ ପଇସା ଜଣେ ଚୋରେଇ କରି ନେଇଯାଇଛେ ଫିଙ୍ଗର ପ୍ରିଣ୍ଟ ଦ୍ୱାରା। ସେ ପଇସା ନାଇଁ ଦିଆଁ ବୋଲୁଛେ, ଆଉ ପୁଲିସ ବାଲେ କୌଣସି କଥା ରିସ୍କରେ କାମ ମାନେ ନାଇଁ କରବାର୍। ମୋର୍ ନାଁ ହେଲା ରଞ୍ଜିତା ପଧାନ, ବେହେରାମାଲ, ଏସ୍ ପତ୍ରାପାଲି ପଞ୍ଚାୟତ, ଉଲୁଣ୍ଡା ବ୍ଲକ। ମୋର୍ ପଇସା ମନୋଜ ମହାକୁର ଆର୍ ତାର୍ ୱାଇଫ ବିଜଲି ମହାକୁର, ଦୁହି ଲୋକ ଆମର୍ ଗ୍ରୁପରେ ତାର୍ ୱାଇଫ ଅଛେ। ସେ ଆଙ୍କୁ କହେଲା ଯେ ସରପଞ୍ଚ ଛାଡ଼ିଛେ ପଇସା ତମର୍ ମାନଙ୍କର୍ ନିକେ, ଆର୍ ତାର୍ ଭୋଟ ଲାଗି କାମ ଅଛେ, ଭୁଜି ବରପଣ ହେବା ପଞ୍ଚାୟତ ନ, ଆଉ ତମର୍ ମାନକେ 30-40 ହଜାର ଲେଖାନ୍ ଛାଡ଼ିଛେ, ଆର୍ ତମେ ଫିଙ୍ଗର ପ୍ରିଣ୍ଟ ଦ୍ୱାରା ଆଙ୍କୁ ପଇସା ଦିଅ, ଆର୍ ଆମେ ନେମୁ ବୋଲିକରି ଦୁହି ଲୋକ ଯାଇଥିଲେ ସକାଲେ ଆମର୍ ଘରକେ। ଆମେ ଯେତେବେଲେ କହିଲୁ କାଏଁ ଥିଲେ ପଇସା, ଆମେ ତ ନାଇଁ ଜାଣି, ଆଙ୍କୁ ସରପଞ୍ଚ ତ ଡକୁମେଣ୍ଟ ପତ୍ର କିଛି ନାଇଁ ମାଗି, ଆର୍ ଆମେ କେନ୍ତା ହିସାବେ ଦେମୁ ବୋଲୁ। ନାଇଁ, ସରପଞ୍ଚ ଆମନୁ ନେଇଛନ୍ ଡକୁମେଣ୍ଟ ପତ୍ର, ଗ୍ରୁପ ହିସାବେ ନେଇଛନ୍। ଆଉ ତମର୍ ମାନଙ୍କର୍ ଥିକେ ପଇସା ପକେଇଛନ୍, ଆର୍ ତମେ ଆଙ୍କୁ ଯେନ୍ତି ହେଲେ ଦିଅ, ନାହେଲେ ତ ସରପଞ୍ଚ ତମର୍ ଘର୍ କାଟିଦେବେ, ତମର୍ ଜାଲ୍ କାର୍ଡ କାଟିଦେବେ, ତମର୍ ସବୁ କିଛି ବନ୍ଦ କରିଦେବେ। ଆର୍ ଆମେ ଚାକିରି କରୁଛୁଁ, ତୁମେ କାଣା ଆଙ୍କୁ ରୁବାବ କରୁଛ ବୋଲିକରି ଆଙ୍କୁ କହିଲେ। ତାପରେ ଆମେ କିଛି ଦିନ ଗଲା, ଆମର୍ ପଇସା ପଡ଼ବାର୍ ଲାଗି ଆସିଥିଲା। ଆମେ ଯେତେବେଲେ ପଇସା ଉଠେଇ ଆଇଲୁ ବ୍ୟାଙ୍କକେ, ଆମର୍ ବ୍ୟାଙ୍କରେ ଟଙ୍କାଟେ ବି ପଇସା ନାଇଁନ। ସବୁ ଯାକର ପଇସା ସେ ଫ୍ରଡ କରିକରି ସେ ଘରୁ ନେଇଯାଇଛେ ଫିଙ୍ଗର ପ୍ରିଣ୍ଟ ଦ୍ୱାରା। ଉଲୁଣ୍ଡା ପୁଲିସ ବାଲେ, ଏସି ଆର୍ ରଥ ସାର୍ ସବୁବେଲେ ମତେ ଟର୍ଚର କରୁଛନ୍। ଆମର୍ ଘରକେ ଯାଇକରି ତୋର୍ ନାଁରେ ଉଲ୍ଟି ଆମେ କେସ୍ ଦେମୁ, ଆଉ ତୁଇ ଏନ୍ତା କାଁ ହେଲେ ଯେ କରୁଛୁ ବୋଲିକରି କହୁଛନ୍। ଆଉ ସାର୍, ଆଜି ଲାଷ୍ଟରେ ମୁଇଁ କଲେକ୍ଟର ମ୍ୟାଡମ୍ ନିକେ ଧାରଣାରେ ବସବାର୍ ଲାଗି ଆସିଛେଁ। ମୋର୍ ଆଜି ଦାବି ହେଲା, ମୋର୍ ସବୁ ପଇସା ମତେ ଫିରେଇ ଦିଅନ୍। ମୁଇଁ କଲେକ୍ଟର ମ୍ୟାଡମକୁ ଏତ୍କି କହୁଛେଁ, ଯଦି ମୋର୍ ପଇସା ଫିରେଇ ନାଇଁ ଦେଲେ, ମୋର୍ ଜୀବନକେ ମୁଇଁ ଆହୁତି କରମି। ଦେଖୁନ୍, ଗଲା କାଲି ସକାଲୁ ରାତି ସାରା ଏତେ ବର୍ଷା ଶୀତରେ ଆମର୍ ଲେଡିଜ୍ ମାନେ ଏସ୍ ପତ୍ରାପାଲି ପଞ୍ଚାୟତର ବେହେରାମାଲ ଗାଁର ଅଛନ୍। ଇମାନେ ମାନଙ୍କର ଅଭିଯୋଗ ହଉଛେ କି ତାଙ୍କର ଯେନ୍ ଯୋଗାଣ ସହାୟକ ଆଉ ଯେ ତାଙ୍କର ଏସଏଚଜି ଗ୍ରୁପର ପ୍ରେସିଡେଣ୍ଟ ଯିଏ ଅଛନ୍, ଦୁହି ସ୍ୱାମୀ ସ୍ତ୍ରୀ, ସେମାନେ ମିଶିକିନା କେତେଟା, ପାଖାପାଖି ଛଅଟା ଲେଡିଜ୍ ମାନଙ୍କର ଫେକ୍ ସେ ଆମର୍ ଟିପ୍ ଚିହ୍ନା ନେଇକିନା 50,000 ଉପରେ ପଇସା ଜଣେ ଜଣେକରଟା ଲୁଟି ନେଇଛନ୍। ତ ଇତାର ଉପରେ ଇମାନେ ଯେତେବେଲେ 6 ମାସ ଆଗରୁ ଆଇଆଇସିଙ୍କୁ ଇତାର ଲାଗି କମ୍ପ୍ଲେନ ଦେଇଥିଲେ, ଆଇଆଇସି କିଛି କେସ୍ ବି ଫାଇଲ ନାଇଁ କରିଥାଇ। ତମେ ଯ ଆମେ ଦେଖମୁ ବୋଲି କହିଥିଲେ। ବାର ବାର ଇମାନେ ଅଭିଯୋଗ ଆମର ଗ୍ରିଭେନ୍ସରେ ବି ଦେଇଛନ୍, ସମସ୍ତଙ୍କୁ ଜଣେଇଛନ୍, ହେଲେ ବି ଆଜି ତକ୍ ଯେତେବେଲେ ଇମାନଙ୍କୁ ନ୍ୟାୟ ନାଇଁ ମିଲି ପାରଲା, ବାଧ୍ୟ ହେଇକିନା ଧାରଣା ଦେବାର ଲାଗି ଆଜି ରାଜରାସ୍ତାକେ ଆସିଛନ୍। ଆଉ ଆମେ ରିକ୍ୱେଷ୍ଟ କରମୁ କି ଯେତେ ଜଲଦି ହଉଛେ ଦୋଷୀକୁ ଦଣ୍ଡ ମିଲୁ ଆଉ ଇମାନଙ୍କର ଗରିବ ଦୁଖୀ ପଇସାକେ ନିହାତି ଭାବେ ତାଙ୍କୁ ଦିଆଯାଉ। ସମ୍ବଲପୁରୀ ନ୍ୟୁଜ୍।